ତ ଗାଇସ୍, ଆଜ୍ ମୋର୍ ସାଙ୍ଗେ ଏନ୍ତା ହାଲତ ହେବା ମୁଇଁ କେବେ ଭାବି ନି ଥାଇ। ତ ଜୁହାର ଜୟ ମା ସମଲେଇ ମୋର୍ ଆଉ ଗୁଟେ ମିନି ବ୍ଲଗ୍‌କେ। ତ ଗାଇସ୍, ଆଜ୍ ଠାନୁ ମୁଇଁ ଅଲଗା ରହିବି ହୋ, କାଏଁଯେ ବଏଲେ ବଖରାତି ରହିଲେ ଏଠି ଠିକ୍ ଭିଡିଓ ବନେଇ ହେବା, ଏଡିଟିଂ କରି ହେବା ନି ଠିକ୍। ରାତି ରହିଲେ ବୋଲେ ବଢ଼ିଆ ହେବା, ଲେକିନ୍ ବଖରାଟା ଦେଖୁଛ ନି କେତେ ଗୁଟେ କେଚରା ଅଛେ, ମହା ମୁସ୍କିଲ ହେ ପୁରା ସଫା କରବା, ରୋଡୁଆ ହେଇଯିବା ପୁରା। ଫେନ୍ ତାପରେ ମୁଇଁ ମକରା ଜଲା ସଫା କରି ବସଲି, ଆଉ ଦେଖୁଥିବେ ପୁରା କେନ୍ତା ଗୁଟେ କେଚରା ଅଛେ ଯେ ମହା ମୁସ୍କିଲ ହେ ପୁରା। ହୋ, ମୋର୍ ମା ବି ତାପରେ ପଲେଇ ଆଇଲା, ଆଉ ଦେଖୁଥିବେ ଏଖେନ୍ ଇଟା ପଲେଇ ଆଇଛେ, ସେ ବି ସଫା କରବା। ତାପରେ ଆମେ ଇ ବଖରାଟା ସଫା କରି ସାରଲୁ ଆଉ ପଲେଇ ଆଇଲୁ ଖାଇକେ। ଖାଇ ଖୁଆ କିନା ସାରଲୁ ଆଉ ଦେଖୁଥିବେ ହୋ, ଏଖେନ୍ ଧାନ ବୁହିକେ ପଲେଇ ଆଇଛୁ ପୁରା ହୋ, ଧାନ ବି ଶୁଖେଇକେ ପଡ଼ବା, ମହା ମୁସ୍କିଲ ହେ ପୁରା। ଦେଖୁଛ କି ନି ହୋ, ସବୁ ଧାନ ବୋହି ଦେଲି, ହେଲେ ବି କାଁ କରବ, ଘାଟିକେ ପଡୁଛେ ପୁରା, ଏଇଟା ଦେଖୁଛ କି ନି ପୁରା। ତାରପରେ ମୁଇଁ ଆନି ଆଇଲି କଲର୍, ଆଉ ଦେଖୁଥିବେ ମିକ୍ସ କରୁଛେଁ ଏଖେନ୍, ଆଉ ମୋର୍ ବଖରାନେ ମାରିବି, କାଏଁଯେ କି ଚକଚକାବାର ଅଛି ନା, ପୁରା ମହା ମୁସ୍କିଲ ହେ ପୁରା। हे, रहा नहीं जाता। ଆଉ ଏଖେନ୍ ଦେଖୁଥିବେ ସବୁ ଖଡ଼ ପୁଟା ଅଲଗେଇ ପଡ଼ବା, କାଏଁଯେ କି କଲର୍ ମାରିବି ନା, ନିହେଲେ ପଡ଼ି ପୁଡ଼ା ଦେବା ହୋ, ମହା ମୁସ୍କିଲ ହେ। ଏନ୍ ତାପରେ ମୁଇଁ ଘିର୍ ଘିର୍ କଲର୍ ମାରି ବସଲି। କଲର୍ ମାରି ସାରବାର କି ଯେନ୍ତା ହେଲେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦିଅ ହୋ, ପାଥରବ ନି ବିଲକୁଲ। समझ रहे हो? समझ रहे हो आप? ଲେକିନ୍ ଏତେ କଲର୍ ମାରଲା ପରେ ବି ଧୂପ ଦିଶବାନି ହୋ, ପୁରା ମହା ମୁସ୍କିଲ ହେ ପୁରା। ओ भाई, मारो मुझे, मारो। ତ ଗାଇସ୍, କାନ୍ଥିନେ ତ ମୁଇଁ କଲର୍ ମାରୁଥିଲି, ଲେକିନ୍ ମୋର୍ ହାଲତ ଖରାପ ହେଇଗଲା ହୋ, ମହା ମୁସ୍କିଲ ହେ ପୁରା।